ଆମକୁ ସେ ହସମୁଖରୀ ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ ଭାଇ। ଆଉ ଯେନ୍ ମା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ସେ ମାଙ୍କର ଆଶୀର୍ବାଦ ଆମର ମୂଳ ଉପରେ ଥାଉ ନା ଦେଖ ଭାଇ। Good morning. Good morning. Good morning. Good morning. Good morning. ହଏ। ବିହା ହେଲ ନ? ନି ହେବାର ତାଲ। ମାଗୋ, କିଏ ହେଲେ ବିହା ନାଇଁ ହେବାର ବଲବା କା ଦେଖ ତ। ଗୁଡ ମର୍ଣ୍ଣିଂ କେ କିଏ ବିହା ହେଇଛେ ବଲବା? ଗୁଡ ମର୍ଣ୍ଣିଂ ସେ ଭାଇ କୁ। ଛନଛଡ଼ା। ଛନଛଡ଼ା। ହଏ। କା ଗୁଡ ମର୍ଣ୍ଣିଂ? ଗୁଡ ମର୍ଣ୍ଣିଂ ନାଇଁ ରେ କାଲ ମୁହାଁ, ଗୁଡ ମର୍ଣ୍ଣିଂ। ଛନଛଡ଼ାର ସେ ଗୁଡ ମର୍ଣ୍ଣିଂ ଭାଇକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ ଭାଇ। ଯଦି ତ ବିହା ବରପନ ନାଇଁ ହେବାର ବଲଛନ୍, ଆଇଲା ବରଷ କେ ସିଓର ବିହା ହେବେ ବଲିଆ ଲାଗୁଛେ। ତାଙ୍କୁ ଭଲ ଟୁକେଲଟେ ମିଲୁ ବଲାନ ଦେଖ ଭାଇ। ଆମର ଆଡ଼େ ଠିକ କରିଦେତି ଯେ ମନ ନାଇଁ କରନ୍, ଧୁରିଆ ହେଇଯିବା ଗୋ, ହେ କ ବଲସନ୍। ଯେ କାଁ ବଲୁଛି? ଯିବାଟା ଯିବା। ହଁ। ତମର ନାମ ଗିରାମ ଟିକେ କହବାର ଯିବ। ଇ ମା, ମୁଇଁ କାଏଁ ଯାଏସି ରେ ମା? ଦେଖିଲୁ ନୁ ନାତି ତ ଅଛୁ, ମୁଇଁ କାଁ କାଁ ବଇନି? କାଁ ବଲୁଛୁ? ହଏ ଗୋ, ଏତେ ଗୁଚର ଉଚର କରୁଛୁ ଯେ ଇନର କାଣା ହଉ ତୁଇ? ଇ ମନ୍ଦିରର ପୂଜାରୀ ଅଛୁ? ଆର୍ ହେ ଖଲିଆ ମୁଡ଼ାର କେନ୍ତି ବେରେ ବୁଡ଼ାକେ ଖପଲ, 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 ଖପଲ ଡୁଡ଼ା ଛେ ଦଉଥିଲୁ। ଆଚ୍ଛା, ପେଟିଆ ପୂଜାରୀ। ଯେ ପାଞ୍ଚ କାଁ ରୁକି ଦେବ ତ? ସତେ ରୁକି ଦେବ? ଏ ତତେ କହିଦେମି ଖୁଲା ଖୁଲି। ହଏ ଗୋ, ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଏ ଗୋ, ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ତମେ ସେ ଧୁତି। ଧୁତି ନାଇଁ, ଦୁତି, ଦୁତି। ଦେଖୁଛୁ ରେ, ଆଉ ଦେଖ ତୋର ଭେନେଇ କେ ମତେ କହେସୁ। ମାମୁଁ ଗୋ, ଏ, ସତେ ପାଞ୍ଚ କାଁ ରୁକି ଦେବ ତ ପିଲା? ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ଏ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଆଖି ନା କଜଲ କପାଲା ସିନ୍ଦୁର, ଆଖି ନା କଜଲ କପାଲା ସିନ୍ଦୁର। ମାମୁଁ ଗୋ, ଏ, ମତ ବେକରେ ପତରି ମାଲି, ମତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ଏ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ମାମୁଁ ଗୋ, ଏ, ସତେ ପାଞ୍ଚ କାଁ ରୁକି ଦେବ ତ ପିଲା? ସତେ ରୁକି ଦେବ ତ? ଆଗୋ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୁତି। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୁତି। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ। ମାରିଦେଲା ମା ଗୋ ଭାଇ ଗୋ, ଗେମ୍ ଖାଇଲୁ ନ ବାବୁ? ନି ଖାଇବୁ କେ? ଫନ୍ଦର ବୋଲେ କାଣା ରେ? ଇ ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛୁ? ନାଇଁ। ଆଁ? ଇ ଆମର ଆଦିତ୍ୟ ଦା ଭାଇ ଜାନିଛନ୍ ସବୁ। ଆର୍ ଇ କାଲ ମୁଆଁ ନାତି ନାତେନ୍ ଦେଖବାକୁ କାଲକେ। ଆର୍ ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛେ? ଇ ଲନ୍ଦର ଫନ୍ଦର ବୋଲେ କାଣା ଜାନିଛୁ ମାମୁଁ? ହଁ। ତୁଇ ତ ଜାନିଛୁ ହଉଛେ, ମୁଇଁ ହଉଛେ ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷ୍ ଚା ଘୁଡ଼ା ମଦୁଆ। ଏ ଭଗବାନ। ଦିନେ ଯଦି ମଦ ପାନ ଟିକେ ପିଇ ଦେଲା ଲୁକ୍ ବାଗ୍ ଭିତରେ ମେସି ମୁସା ସାଙ୍ଗ ସାଥିରେ, ହଁ। ଇ ମୁନୁଷ ଦେଖ ତ ଘରର ମୁହଁ ନି ଦେଖେ 3 ଦିନ ତକ୍। ବୋଇଲେ କେନର ମୁହଁ ଦେଖୁଛି, ଲାଟ୍ରିନ୍ ଘରରଟା? ଭଟେରେ, ଭଟେରେ ଥିସି। ହେ ମୁନୁଷ ମଦୁଆ ହେଲା ବୋଲି କରି, ଇ ଛୁଆ ପିଲା ଯେନ୍ ଦୁଇଟା ଅଛନ୍ କାଁ ଭୁକେ ମାରମି କାଁ ତୁମେ ମାନେ କୁହ? କାଏ ମାରବୁ, ଆହା, ଆ। କେନ୍ତା କରସି ମୁଇଁ ଜାନିଛୁ? କେନ୍ତା କରସି? ତୋର ମାଝିକେ, ହେ ତୋର ମାଝିକେ, ସେ ତୋର ମାଝିକେ, ସେ ତୋର ମାଝିକେ, ଏନ୍ତି କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପାଇଲେ ଗୁଟେ ନେ ଠୋଲ କରିଦେସି। ହଁ। ଆର୍ ପଲାରୁଆ ହଉ, ଜୁੜ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ହଉ କି ଚନା ଘିଚା ବି ହଉ ମାମୁଁ, ମାଲିକ ମାନକୁ ନିକେ ପରକ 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 ଚାଲି ଯିମି। ଆର୍ ରେଟ୍ ଫେଟ୍ ପଠେଇ ଦେସି, ଆର୍ ତାକୁ ନିକେ ଠେଲି ଦେସି। ବୋଇଲେ ହାମାଏ କରି ଯାଉଛି। କାଲ ମୁଆଁ ମୋର୍ ଅଣ୍ଡରରେ କାମ କରସନ୍। ବଏଲେ ନାଇଁ ବୁଝଲୁ କାଁ? ଆମର ଯେତେ ମାଇକିନା ଏନେ ବସିଛନ୍, ହଁ। ପଚରେ ଦେଖ, ମତେ ନାଇଁ ବୁଝଲେ କୌଣସି କାମ କରନି। ଆମର ଟିଟଲାଗଡ଼ ଏରିଆର କଥା କହେମି ମୁଇଁ। ଆର୍ ଅଲଗା ଡିଷ୍ଟ୍ରିକ୍ଟର, ଅଲଗା ଏରିଆର କଥା କାହିଁ କହିପାରବୁ ନା ଦଦା? କହିବୁ। ତମକୁ ବୁଝଲେ ଯାଇ କରସନ୍। ମତେ ବୁଝଲେ ଯାଇ କରସନ୍। ପଚରାମି। ପଚରା ନାଇଁ ଯେ। ନା, ନା, ବଡ଼ ମା। ହେଲା, ହେଲା, ଇ ଝିରପିଟି ବି ଇଆଡ଼େ ସତ୍ କହେଲା ନ ପରେ ଗୋ। ବଏଲେ ତୁଇ ତଥାପି ବି ନାଇଁ ବୁଝବାର୍। ବଏଲେ ତମକୁ ଯେନ୍ ବୁଝେଇକରି କାମ କରସନ୍ ତେ, କାଣା ହେସୁ ଯେ? କାଣା ବଏଲେ ଆମର ମାଇକିନା ମାନକର ସର୍ଦ୍ଦାର ଅଛେ। ସର୍ଦ୍ଦାର? ହଏଁ। ଆଇତେ ସେ ତୋର ମେଛା ହେଇଛେ। ଛି, କାଲ ମୁଆଁ ବାଘ ଧରା ଅଧା ବୟସେ ନାଶ ଯିବୁ ରେ ଦେବିନି ଢୁଲିଆ। ମୁଇଁ କେଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ ଗୋ ଦେଖ ତ। କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗେ। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗେ। କାଲ ମୁହାଁ ଟୁଣା ବି ନାଇଁ ହଲେଇ ହଉଛେ ଗୋ ମା। ତୁଇ ମରି ମୁରା ଯା ତୁଲା ମୁଇଁ ହାଁସ କରେ। ମୁଇଁ ମରି ମୁରା ଯେବେ ଯାଇଥିତି। ହଁ। କିଏ ପକାବା? ଛି ରେ ମା, ଦେଖୁଛୁ, ମତେ ନଜର କରିଛେ। ବଏଲେ ନାଇଁ ବୁଝଲୁ କାଁ? ଆର୍ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଆର୍ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। ଲନ୍ଦର ଫନ୍ଦର କାମ କରବୁ ଠିକ କଥା, ମୁଠା ମୁଠା ଟଙ୍କା ପାଇବୁ। ମୁଠା ମୁଠା। ମୁଠା ମୁଠା ପାଇବୁ। ହେଲେ ରାଧା କୃଷ୍ଣ ସେବା ବି ଟିକେ ଟିକେ କରୁଥିବୁ। ହଁ, ମୁଇଁ ଡେଲି କରସି। ସେବା କରୁଛୁ, ହେତି ଲାଗି ତ ଗୋ ମାମୁଁ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ ମୋର ନାଟା, ଏ ଗୋ ମୋର ନାଟା, ଏ କି ମୋର ନାଟା ଦୁତି ଛଏଲି। ଏ ତୋତେ କହିଦେନି ଖୁଲା ଖୁଲି, ଏ ଗୋ ସବୁ କହିଦେନି ଖୁଲା ଖୁଲି ଗୋ ମୋର ନାଟା, ଏ ଗୋ ମୋର ନାଟା, ଏ କି ମୋର ନାଟା ଦୁତି ଛଏଲି। ମା, ତୁଇ ଛନେ ଲାଗି ପାନ୍ ପିଉଛୁ? ଯେ ମାମୁଁ, ସେ ଫକୀର ରଣାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବ ବଲାନ୍ତେ କବାନ। ଯାହିଁ ଗଲେ ବି ସର୍ବ ଶୁଭ ବଲାନ୍ତେ କବାନ। ସଦା ସର୍ବଦା ରାଧା କୃଷ୍ଣଙ୍କ ରହସ୍ୟ ଲାଗିଥିବ ବଲାନ୍ତେ କବାନ। ଯେ ମୋର ନା ଗାଁ ହେଲା କି ନାଇଁ? ହେଲା। ହଏ। ହେଲା ବୋଲେ ମୁଇଁ ନାଇଁ ଜାନତି। ତୁଇ କାଁ କାଜେ ଜାନତୁ? ନାଇଁ ଜାନତି। ବୋଲେ ନାଇଁ ହେଲା? ନାଇଁ ହେବା। ଆର୍ କେନ୍ ଆସେ? ଇନଟା। ତୁଇ ଅଣଗଥ ତ ପଛେ ଆର୍ ଖୁତେଇ ହେସୁ ଗଛେ କାଁ ବସି। ଯାଇ ଗଛ ଦେସି, ତାଇ ଖୁତାସି। ଯେ ମୁଇଁ ଗଛ କାଁ? ଗଛ ଡଗର ଦିଶୁଛୁ ଯେ। ଦେଖୁଛୁ, ଦେଖୁଛୁ ଦଦା, ତୁମେ ମାନେ ତ ଅଛ। ଯେ ମାମୁଁ, ଯେ ଇନ ନାଇଁ ଆଜ୍ଞା କହିଲେ ପାନ୍ କେ ରୁକି ଦେବ? ଇନଟା ଯଦି କହବ ବୋଲେ। ଏତେ ତେ ଲୁକ ବାକ ଜାନିଛନ୍, ଇ କାର ମୁହାଁ ନାଇଁ ଜାନୁଛେ। ଆଗ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗା, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ସତ୍ କଥା କି ନି? ଆତେ ପଚର, ଆମର ଗାଁ ମାଥି ସବେ ଜାନିଛନ୍ ନା ଗୋ ନା ଝୁମରୁଛୁ? ନି ଝୁମରି ଦିନେ ଲାଗି ଦେଖୁଛୁ କାଁ? ଆଗ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ତମେ ବି ବିହା ନାଇଁ ହେଇଥିବ ଜନା ପଡୁଛେ। ଆଗ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ ଗୋ, ଏ, ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ। ଏନ୍ତା ତା ବେଲେ କାଣା ସେଟା? ତୋର ମତରକେ ଦେଖ କେନ୍ତା ହଉଛେ। ମୋର୍ ମତର ନେ କାଣା ପାଇଲୁ ତୁଇ? ତୋର ମତର। ତୁଇ ଇଆଡ଼େ ଦେଖ। ଇଆଡ଼େ ଦେଖ, ମୁଇଁ ଜାନିଛେଁ। ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମାମୁଁ। ଇଟା ଅଲଗା ଦୂତୀ ନୁହେଁ, ନୀଲ ଦୂତୀ। ଇନେ ଗୁଟେ କିଏ ନାଇଁ ରହେଲେ ବି ଏକଲା ଗାଈ ଗୁଆ କରି ପଲେଇ ଯିମି ସକାଲ ପୁଆ। ଲୋ ଲୋ ପୋଡ଼ପଟି। ହେଲେ ସକାଲୁ ଖଡ଼ ଖଡ଼ ଦେବାର କଥା ମ୍ୟାନେଜର। ନାଇଁ କାଁ? ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବା ବଇଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଏ ଶୁନବା ବଇଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ନା ଗା ମାମୁଁ ଗା। କେଡ଼େ ଘାଚିଲାସି ଯେ ମାମୁଁ ଗୋ। ଆଗୋ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଇଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ଶୁନବା ବଇଲେ ଶୁନ ଗୋ ସୁନା, କହୁଛେ ମୋର୍ ନାଁ। ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା, ତାର୍ ପରେ କେନ୍ ଯୁଗ ପିଲା? ସତ୍ୟ, ତ୍ରେତୟା, ତାପରେ? ଦେଖ, ମୋର୍ ଚାରି ଯୁଗର୍ ନାଁ କହୁଛେଁ, ଗୁଟ ଗୁଟ କରି ଖିନ୍ ଖିନ୍ ଖିନ୍, କେନ୍ ବହୁଟରେ ତୋର୍ ଆଗେ ରହେବା, ଆର୍ ଏନ୍ତା ତାର୍ ପରିଚୟ ଦେବା, ତାର୍ ଭାସୁଚି ଦେବା। କାଏଁ ମତେ କେଭେ କେହି ନାଇଁ ଦେବାର୍ ତା? ହେତି ଲାଗି ତ ଯେନ୍ଟା ଦୁଇଟା ଯୁଗ ଗଲା, ତାର୍ ପରେ କେନ୍ ଯୁଗ ଆଏବା ପିଲା? ତାପରେ ଆଏବା ଦ୍ୱାପର ଯୁଗ। ଦ୍ୱାପର ଯୁଗ ଆଏବା ନି କେଁ? ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର୍ ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗଏ ନାମ ମୋର୍ ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର୍ ହେଲା ଦୂତିକା। ଇ କଲି ଯୁଗରେ ଶବର ଘରେ ଗଏ ନାମ ମୋର୍ ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଏ ହେ, କଇରୁ ତୁଇ କାଁ ରେ? ମୁଇଁ ଇଟାନ ରାସ୍ତାରେ ପଲଉଛେଁ ବୋଲଛେଁ, ତୋତେ ଦେଖୁଛେଁ କି ନି? ଦୁହି ବିଟ୍ ପଡ଼ିଛେ, ହେ ତୋର୍ ଦୁହି ବିଟ୍ ଯେନ୍ ସାର୍ଟର, ଇଟା ମଝି ରାସ୍ତା ବୋଲୁଥିନି ମାମୁଁ। ମାମୁଁ ଗୋ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ ଗେ, ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଇ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଏ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ନାନୀ, ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ, ମତେ କେନ୍ତା ମୋର ନାଁ କାଁ ପଚରାଲ? ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ମତେ ଫେର୍ କାଣା ପଚରାସି ରେ? ନା କେ ଡରିଛି? ନାଇଁ ଡରୁ। ଏରା ପିଲା ହିଁ ଡରି ମରଛି ଦେଖୁଛୁ ନୁ ନା। ଏ, ଏରା ପିଲା ବୋଲେ ତାର ଜୀବନ ନାଇଁ ନା ଭା। ଜୀବନ ଅଛି ଯେ କେନେ ବଲା। ଏରା ପିଲାର ସାହସ ଟିକେ ରହେସି ଅଲଗା ନା ଗୋ ଦଦା। ଆର୍ ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ହେତି ଲାଗି ପଚରେଇ ଦେନି ତତେ ଯେ କାଁଟା ଅଡୁଆ ହେଲା। ଓହୋ, ମାଝି ମାନକର ସାହସ ପରେ ବଡ ବଡଟା। ଆର୍? ଆର୍ ମୁନୁଷ ମାନକରଟା ପରେ ସୁରୁ ସୁରୁ। କାଲ ମୁହାଁ, ଇ ସାହସ ମାନେ ବଡ ବଡଟା ସାନ ସାନଟା ଥିସି। ଆର୍ କେନ୍ତା ସେ ହେ ରେ ହେ ମାନେ କହୁଥିଲେ? ତୁଇ ହେତାକର କଥା ଗୋଠେଇଛୁ? ନାଇଁ ଗୋଠେ। କୁଟି ଦେବେ ଧରିକିରି, ନା ଗୋ ଦଦା, ଝୁମୁରୁ ନାଇଁ। ହଏ ଗୋ, ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା ନା ଗୋ। ହେଲେ କାହାକେ 80 ବର୍ଷ, କାହାକେ 120 ବର୍ଷ, କାହାକେ 60 ବର୍ଷ ଆୟୁଷ କେନ ଦେଇଥିସି। ହେଲେ ସାହସ ମାନେ ବଡ ବଡଟା ସାନ ସାନଟା ଥିସି। ଜି ହେନ୍ତା ନି, ହେ ଦେଖ ତ କିଏ ଗୁଟେ ମତେ ଦୂତୀ, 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 ଦୂତୀ ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର ଛାତି ଲଜ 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 ଥରି ଯାଉଛେ ମା। ଏ ମା, ଥୁକି ଦେଲେ ଡର ଛାଡ଼ସି। ମା ଗୋ, ଏନ ଏନ କଥା ବତାସି ରେ, ଆଉ ତୋର ଭେନେଇ। ହେତି ଲାଗି ତ ମୁଇଁ ରଖିଛେ ପାଖେ। ଯେ ମାମୁଁ, ଥୁକି ଦେଲେ ଡର ଛାଡ଼ସି। ଯେ କିଏ ଡାକୁଛେ ଜାନିଛୁ କେଁ? ମାମୁଁ ଗୋ, ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର ଧନ ମାଲି। ଏ ମୋର ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର ସୁନା ଥାଲି। ହି ମତେ କେ ଡାକୁଛେ ମା? ଆଗୋ ଦଦା, ଜାନଲ କାଁ? ତମେ ତ ବୁଢ଼ା ମନୁଷଟେ ଅଛ ଗୋ, ଆର୍ କାହାକେ କହେମି ମୁଇଁ? ହେ ମତେ କେ ଡାକୁଛେ ମା, ଆର୍ କେ ଡାକୁଛେ ଗୋ, ଆର୍ କେ ଡାକୁଛେ ଦୂତୀ ଦୂତୀ ବଲି? ନା ରେ ବାବୁ, ତୁଇ ଜାନିଛୁ କାଁ? କେ ଡାକୁଛେ ଦୂତୀ ଦୂତୀ? କହିଦେ ଜାନିଛୁ ବେଲେ ଚକୋଲେଟଟେ ଦେମି ନା ଗୋ। ହଏ, ହଏ, ମାମୁଁ ଗୋ, ଏ, ସତେ ପିଲା ନାଇଁ ଜାନି ତ। ଆର୍ ଚିମକୁ ଚୁମା ପରି ବାଜେ ଲୁଗା ମରି ଗନି ଗୋ ମୋର ଧନ ମାଲି। ଆର୍ ଚୁମକୁ ଚୁମା ପରି ବାଜେ ଲୁଗା ମରି ଗନି ଗୋ ମୋର ସୁନା ଥାଲି। ଏ ମତେ କେ ଡାକୁଛେ ମା, ହେ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବଲି? ଆର୍ କେ ରଡୁଛେ ଦୂତୀ ଦୂତୀ ବଲି, କେ ଡାକୁଛେ ଦୂତୀ ଦୂତୀ ବଲି? କାଲ ମୁହେଁ, ହେତେବେ ଯେତେ ମୁଡ଼ ଚାବିକିରି ଥିସି ନନା। ମୋର୍ ଠାନ୍ କେ ଆଇଲେ କାଁ ହେଲା ଯେ ହାପସି, କେଚଡ଼େ ହେ ମରସି, ମୁଇଁ ବେଲେ ତୋର ଆଖିର୍ କୁଟା କାଁ ବସି? ନାଇଁ, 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 ତୁଇ ମୋର୍ ଆଖିର୍ କୁଟା ନୁହେଁ ସେ। କାଣା ସେ? ତୁଇ ମୋର୍ ପେଟର୍ କୁଟା। କାଲ ମୁହେଁ, ମତେ ପେଟର୍ କୁଟା କରିଛୁ, ଆର୍ ତମ ଉପରେ ନାକଡୁ? ହେନ୍ତା ନାଇଁ ମାମୁଁ ଗୋ, ଏ, ଆର୍ କଲି ଟୁଡ଼େ କଲି ସୁରେ ତି ପୁଛା ଗୋ ରସ, ଏ। ଇ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୂତୀ ଆସ, ଏ। ଆର୍ କଲି ଟୁଡ଼େ କଲି ସୁରେ ତି ପୁଛା ଗୋ ରସ, ଏ। ଇ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୂତୀ ଆସ, ଏ। ଆର୍ ବିପିନ ବନେ ଜାନିଲ ମୁଇଁ ନିଶିଆ ବନ ମାଲିକ। ବଲ ଗୋ ମାତୃ। କାକି, ହାତ କରମି ଘା ଭାଇକେ। ମତେ କାକି ବୋଲୁଛେ, ଦେଖୁଛି ରେ ବାବୁ। ବଡ଼ମା ନି ବଲୁ। ବଡ଼ମା ବୋଲେ ମତେ ନାଇଁ ପିଡ଼ି ପକାଉ। ଦେଖୁଛି କାଁ? ଯେ ମାମୁଁ, ଇନେ ଆର୍ କିଏ ଚିହ୍ନାର୍ କି ଜନାର୍ ଯେ କି ଡାକି ଦେବା। ହେ ଗୋପପୁରର ଛୁଆ ବାବୁ, ବୁନ୍ଦା ବାବୁ, ଥୁପା ବାବୁ, ଇଥିବେ କାଁ ବୋଲୁଛେ ମାମୁଁ ଗେ। ହୋଏ, ହୋଏ, ସେ ଏଡ଼କି ବାବୁ। ହଏ, ଏଡ଼କି ବାବୁ ଥିସି। ଆର୍ କେନ୍ତା ଥୁପେ ବାବୁ ବୋଲୁଛୁ? ଏଡ଼କି ବାବୁ ବଇଲି। ଚାଲ ତ ବାବୁ ନିକେ ଘା ଯିମା ଚାଲ। ଯଦି ନାଇଁ ଡାକି ବଲବେ, ଆମର ହେ ବାରସୁନ ଘା ମତେ ଛାଡ଼ି ଦେବୁ। ବାରସୁନ? ହଏ। କାହିଁ ଯାତେ ମା ତମର ବାରସୁନ କେ? କେନ୍ତା? ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଁ, ଏଟା ବିଲାତି କି ପିଲାତି ବୋଲସନ୍ ଯେ ବୁଆ। କିଛି ନି, ମୋର୍ ସାଙ୍ଗେ ଯିବୁ, ଚିନ୍ତା ନାଇଁ କର, ଚାଲ ଯିମା ଚାଲ। ଆଗ ନିଜ ପୁରେ ଥାଇ ହେ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି ମା, ଗୃହ ପିରତି ଗୋ, ଗୃହ ପିରତି। ଆଗ ପ୍ରବେଶ ହଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆହା, ଏମନ୍ତ ସମୟ ଦୂତିକା ପ୍ରିୟ, ଦୂତିକାକୁ, ଦୂତିକା ପୂଜେ। ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। କାଲ୍ ମୁହାଁ ଲାଇନ୍ ଫାଇନ୍ ଲାଗବା ତକ୍ ମରି ଯିବୁ। ଦେଖିଆ, ମା ପର ପାଞ୍ଚ ଇଟା ଏରା ପିଲା ବଲବୁ ଗୋ ନନା, ଆର୍ ସାଙ୍ଗେ ଧରିକି ଯିବୁ କେନ୍ ରୋଡ ରାସ୍ତା କେ। ଆ ଦେଖିଆ, ଦେଖିଆ ତ, କାଣା ଦେଖାବୁ ବଲସି। ତୁଇ ହେଟା ନାଇଁ ଜାନୁଛୁ କେନକେ ଯିମା ବଲି। ହଁ, ଦେଖ, ଦେଖ ତ ତାର ବୁଆ ଥୁତନା ଆଡ଼େ ମୁହଁ ଥିସି। ଦେଖ, ଦେଖ, ଦେଖ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ଦାନ୍ତ। ତତେ ଦାନ୍ତ ଦେଖବାଇନି? ଏ ବାବୁ କେ ଦେଖ, ବାବୁ ଦେଖିଲୁ କାଁ? ବାବୁ କେ ଦେଖିଲି। ଆର୍ କାଁ, ବାବୁ ନାଇଁ ଥିଲେ ଦାନ୍ତ ଥିବା? ହେ ଛୁଚା ଦାନ୍ତ ଗୁଟେ ଥୁଆ ହେଇଥିଲା କାଁ ହେନେ? ଗଲା ସରେ ଟପ୍ କରି ନିଜା ପଡ଼ିଗଲା ଦାନ୍ତ କେ। ବୋଇଲେ ବଡ଼ ବଡ଼ ଦାନ୍ତ ହେଇଥିବା। ହଏ ଗୋ, ଇଟା ସେ ବାବୁ। ଇଟା ସେ ବାବୁ ହେଲେ ମୁଇଁ ହଉଛେ ଡାବୁ। କାଣା ଡାବୁ? ପୁରା ଡାବୁ। ତୁଇ ମୋର୍ ପାଖେ କେରେ ହୋ। କାଁ ହେଲା ଯେ? ମୁଇଁ ତିହାର ବାହାର କରୁଛେଁ। କେବନୁ? ହେଇଗଲା ନ 2-3 ଦିନ ଖଣ୍ଡେ। ରେଗୁଲାର ସପ୍ତେ କରବାର ଅଛେ। ଗୁଟେ ସପ୍ତାହ ମାନମି ବଏଲେ ନି ବୁଝଲୁ କାଁ? ହରଷ ନନ୍ଦ କୁମାର ତ ବଏଲେ ପରେ କଲା। ଆର୍ କେନ୍ତା ସେ ଦାନ୍ତ ମୁଡ୍ ଚାବି ଦେଇଛେ ଗୋ ମାମୁଁ। ଆର୍ ଡିକ୍, ଡିକ୍, ଡିକ୍ କେନ୍ତା ସେ ଦେଖୁଛେ? ପିଲା। ହଏ। ଏ ପିଲା କାହିଁ ନାଇଁ ନିଦା କରେ ରେ ମା। କାଣା କେ ଦେଖୁଛେ? ଯେ ଶାଢ଼ୀ ପଟା ପିନ୍ଧିଥିସି। ହଁ। ଏ ତାର୍ କୁଞ୍ଚକେ ଦେଖୁଥିସି। ଇ କୁଞ୍ଚାରେ କାଣା ଅଛି ଯେ କୁଞ୍ଚକେ ଦେଖୁଛେ? ଆରେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍ ସେଫ୍ଟି ପିନ୍ କେ ନିଦା କରୁଛେ। ଆଜିକାଲି ମୁନୁଷ ମାନେ, ତୁଇ କାଁ ଜାନିଛୁ, ଘର ଦୁଆର କରୁନ ଜାନବୁ। ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍ ମାଇକିନା ମାନକୁ ପିନ୍ଧବା ଲାଗି, ମୋର ଭଲିଆ ମତେ ବଲ। ବିନା ସେଫ୍ଟି ରେ ପିନ୍ଧି ହଉଛେ କାଁ, ନଥ ଲଗନ ଖସରି ଯାଉଛେ। ଯେ କାଁ ହେଲା ଯେ ଖସିଲାଟା ଘିନୁଛ? ହେଟା ତ ମାର୍କେଟ ଚାଲିଛେ। ମୋରଟା ଏବେ ନୂଆ ମାର୍କେଟିଂ କଲିନ। କାଣା? ଅଖା ବସ୍ତା। ଇଏ ମା। ଅଖା ବସ୍ତା ପିନ୍ଧିଦେଲୁ ପାରେ ଆର୍ ଯାଇକରି ଗାଧେଇ ଦେବୁ। ଆର୍ ପଲେଇ ଆଉ ଖସରେ ନି ଆରୁ। ଓ ହେନ୍ତା ବାଛୁ। ହଇ କି ବାପ ଧନ କଳା କନ୍ ନାଇଁ ଆର୍ ପିନ୍ ମରା ନାଇଁ ପଡ଼େ ବୋ। ପିନ୍ ମରା ନାଇଁ ପଡ଼େ। ତୁଇ ହେଲେ କମ୍ କାଠା ପୁଡ଼ବୁ କାଁ ମୁଇଁ ନାଇଁ ଜାନି। କାଁ କହୁଛୁ? ହଇ। ମୁଇଁ ଜାନି ନଥିବି ଯୋ। ହଇ କି ବାପ ଧନ କଳା କନ୍ ନାଇଁ। ହଇ କି ଦିଦି ସୟନୀ। ତୁଇ ମତେ ଡାକ୍ ଦେଲା। ନାଇଁ, ମୁଇଁ ନି ଡାକେ, ଇ ଡାକିଛେ। ହେଲା, ମୁଇଁ ହେତି ଲାଗି ତୋନେ କଥାବାର୍ତ୍ତା ନାଇଁ ହୁଏ ବସି। ଆର୍ କେନ୍ତା ସେ ଆ ଦେଖ, ତମେ ଡାକିଛ କାଁ ବୋଲି ଯେ, ଇ ଡାକିଛେ ବଏଲା ନ ତତେ। ହଟା ରାଗ ଖାଇଗଲା ନ ପିଲା। ଜଲଦି ଯା। ଆଁ? ଜୁହାରଟେ କରିଦେ ଆରୁ। ଜୁହାରଟେ। ଆଗ ବା, ଏ ବା, ଜୁହାରଟେ କରଛେ ବା। ହଏ ଯେ ତୁମେ ଡାକ୍ ଦେଲ କାଁ? କାଁ ବଏଲ? ତୁମେ ମତେ ଡାକ୍ ଦେଲ? ହଁ, ହଁ, ମୁଇଁ ଡାକ୍ ଦଉଥିନି। ନା ଗୋ, ଏତେ ରାତିରେ? ଏତେ ରାତିରେ ମାନେ? ଯେତେବେଲେ ମୋର୍ କାମ ପଡ଼ବା, ହେତେବେଲେ କେନୁ ଡାକମି? ଇଏ ମା, ହେନ୍ତା ହେଲେ ତମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ହଁ। ପଛେକା ଖୋଲବୁ। କାଣା ଖୁଲୁଛୁ? ଏ, ଗାଲ ମୁହାଁ, ଇ ସାମାନ ପତର ଖୁଲବନି କା ତୋତେ? ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି ବଲା ସାମାନ ପତର ଦେଲାନ ଖୁଲି। ଦେଖୁଛ ଗୋ, ଦେଖୁଛ, ଗାଲ ମୁହାଁ। ଆର୍ ଜୁଗରେଇକିରି ପଲାମି ବଲଥିଲୁ। ଗାଲ ମୁହାଁ, ଇ ଡିବିରି ନିକେ ଆ, ଉଖିଆ ଦିଶବା। ହେନ୍ତା ନାଇଁ ମାମୁ, ତୋର ନା ମହୁଲ ନାଇଁ ସେ ଯେ ମୁଇଁ ପିଲାକେ ପଚରାସି। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଏଟା କି ଥୁତନା କରିଦେଇଛି ଦେଖ ତ। ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହିରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଦେଖିଆ ଗୋ ମା। ମାମୁ, ମାମୁ, ମାମୁ ଗେ, କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହିରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ମାମୁ ଗୋ ଏ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦେ। ଆର୍ ଯେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ନା ଗୋ ବାବୁ ଗେ। ତାର ମନେ ମନେ, ତାର ମନେ ମନେ ବାବୁ ବୋଲି ଯାଇଛେ। ତୁଇ କାରେ କଲିଆ ଢୁସା? ମୁଇଁ ତତେ ବାବୁ ବଲି ଦେଇଥିନି ନ, ଦେଖ ତ। ମତେ ବାବୁ ବୋଲି ଯାଇଛେ। କେନ୍ତା? ମତେ ପିଲା ବଲବୁ। ଇ ପିଲା ଅଲଗା ଆର୍ ବାବୁ ଅଲଗା? ହଁ। କେନ୍ତା? ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ମେଛା ନାଇଁ ଥିସି, ଆ ଦେଖ। ଆ ଦେଖ ବାବୁ। ଇ ଧୁବଲା ଗାମଛା ଯେ। ଆରେ ବାବୁକେ ହଉଥିବା 7-8 ବରଷ। ସାତ। 3 ଚାଲୁଛେ। କାର ମୁଆଁ, ମୁଇଁ ମେଛାକେ ଦେଖୁଛେଁ, ମୁଇଁ ତ ସାଇଜକେ ଦେଖୁଛେଁ। ହଏ, ହଏ। ହେନ୍ତା ନାଇଁ ମାମୁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି, ହେଲେ କାଣା ହେଇଛେ ଯେ ମୋର ମନଟା ଘାରି ହେଇଯାଉଛି, ଦେଖ ତ। ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, ପଡ଼ିଛୁ, ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣି ତୁଲେ ମୁଇଁ। କଳି ନାଇଁ ରାସ ଆଜ ଯାଏ ବର୍ଷ ଦୂତିକେ ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ? ହେ କି ବାପା? ଆଜି ଗୁଟେ ତମକୁ ମନର କଥାଟେ କହେବା ଲାଗି ଡାକିଛେଁ। ଏ ମା, ତୁମର ମନର କଥା କହେବ, କାଁ କହେବ ବାବୁ? ହୟ, ହୟ। କାଣା ଭାବିଛ କି, କାଁ ଅସୁବିଧା ହେଇଛେ? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ। ଏ ମା ଗୋ ମା। ଘୋର ବିପଦ ଅସୁବିଧାରେ ପଡ଼ିଛ? ହଁ। ମୁଇଁ ହେ ଅସୁବିଧାରୁ କାଁ ପାର କରି ପାରମି? ତୁମେ ନି ରକ୍ଷା କଲେ ରକ୍ଷା କବାରେ ଆର୍ କେହେ ନାଇଁ ନ। କାଁ ଅସୁବିଧା ପଡଲା ଯେ ଗୋ ବାବୁ? କାଁ ବୋଇଲ? କାଁ ଅସୁବିଧା ପଡଲା? କାଁ ଅସୁବିଧା ପଡଲା ବୋଲଛ? ହଏ, ହଏ। ସଜନୀ ଗୋ। କହ, କହ। କାଣା ହେଇଛେ ଜାନଛ? ଆଜି ଦେଖୁ ଦେଖୁ ଦେଲି ଦେଖି। କାଁ ବୋଇଲ? ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଚାନ୍ଦିନୀ ରାତି ଗୋ ଦୂତୀ ମୋର ସୁନ୍ଦରୀ ଲତୀ। ଏ ମା, ଆଗ ଲତୀ ବୋଲେ କିଏ ବିକି ଆନିଥିଲା? ଲେତି ଅର୍ଥ ଆମ୍ ଯେନ୍ତା ପାଚିଥିଲେ ଗଛେ ସୌନ୍ଦର୍ଯ୍ୟ ଦିଶସି, ହେନ୍ତା ସୁନ୍ଦରୀଟା ଗୁଟେକେ ଦେଖିଲି ବୁଝେ। ମୁଇଁ ଯେ ଆମୁ ମା କିଏ ବିକି ଆନିଥିଲା ଯେ ନାଇଁ। ଦୂତୀ ଗୋ, ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ସୁନ୍ଦରୀ ଲତୀ ଗୋ ଧନ ମୋହର ଚାନ୍ଦିନୀ ରାତି। ଯମୁନା ଘାଟ ତିଲେ ହଳଦୀ ମାଖି। ତୋର ବୁଆ ଥୁତରା ଚଲଉଛେ। ହଳଦୀ ମାଖୁଥିଲା ବେଲେ ରାତି ରାତି ଯେ ଏନ୍ତା ଏନ୍ତା କରି କାଁ ମୁଇଁ ବଏଲି। ଦୂତୀ ଗୋ, ଯମୁନା ଘାଟ ତିଲେ ହଳଦୀ ମାଖି ଗୋ ଦୂତୀ। ସୁନ୍ଦରୀ ଲତୀ ଗୋ ଧନ ମୋହର ଚାନ୍ଦିନୀ ରାତି। ହେ କି ସଜନୀ? ହେ କି ବାପା? କାଣା ହେଇଛେ ଜାନିଛ? କାଣା? ଆଗୋ ଗୁରି ମୁହେଁ ମାଖେ ପାଉଡର ଗୋ, ଆର୍ ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଏ ମା, ଏ ମା। ତାର ଗୁରି ମୁହେଁକେ ଫେନ୍ ପାଉଡର ମାଖିଥ। ଆର୍ ଶାଢ଼ୀ ପିନ୍ଧିଥ ଯେ ଘେସରି ଯାଉଥା ହାତେ ଗୋ, ଜାନିଛ? ଏ ମା ଗୋ, ହେ ବଉଟରି ଚପଲ ଚୁପଲା ନାଇଁ ପିନ୍ଧିଥିବା ବେଲେ ଲାଜେ ହାତା ଘେସରି ଦେଇଥିବା କାଁ ବଲସି। ହେନ୍ତା ଗୁଟେ ହେସି କାଁ କଣ? ଆଗୋ ଗୁରି ମୁହେଁ ମାଖେ ପାଉଡର ଗୋ, ଆର୍ ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଆର୍ ଗୁଟେ କଥା କହେବାର୍ ଲାଗି ଲାଜ ଲାଗୁଛେ। ନେ, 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 କହ, କହ, କହ। ଦୂତୀ ଗୋ। ନାଇଁ ଗୋ, ନାଇଁ ଗୋ। ନାଇଁ ଗୋ, ଏ ବା, କହ, ପର ମୁଡ଼ ଖାବୁ ନାଇଁ କହିଲୁ ବେଲେ। ଆଗୋ ଗାଲେ ଥିଲା ରାଶି ଚିହ୍ନଟା ଗୋ, ଆର୍ ଭାବୁଥିଲି ଦେତି ଚୁମା। ନାଇଁ ହୋ, ହେନ୍ତା ସପନେ ହେନ୍ତା ଦେଖିନି ବୋଲଛେ। ଆଗୋ, ହେଟା ଫଟକ କନା ଉଠି ଦେଇଥିବା କିନି। ଇଟା ବୋଲଥିବା, ଆର୍ ଧରିକେ ତ। ଦୂତୀ ଗୋ, ଆଗୋ ଗାଲେ ଥିଲା ରାଶି ଚିହ୍ନଟା ଗୋ, ଭାବୁଥିଲି ଦେତି ଚୁମାଟେ, ଭାବୁଥିଲି ଦେତି ଚୁମାଟେ। ଋଷି ମୁନି ନେଇ ପାରନ ଡାକି, ଋଷି ମୁନି ନେଇ ପାରନ ଡାକି ଗୋ ଦୂତୀ। ଚାନ୍ଦିନୀ ରାତି ଗୋ ଦୂତୀ ମୋହର ସୁନ୍ଦରୀ ରାତି ରେ ନନୀ, ଚାନ୍ଦିନୀ ରାତି। ଦୂତୀ ଗୋ, ଆର୍ ଗୁଟେ କଥା। ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଏ ବା, କେନ୍ତା ଦିଶୁଥା? କଲା ଦିଶୁଥାଏ ଗୋ। ତୋର ବୁଆ ଥୁତନା ଦିଶୁଥାଏ, ଓଲଟା ମାନେ ପୁରା କଲିଆ ଦିଶି। ମୁଇଁ ତ ଦେଖିଲି ଯେ ଲାଲ ଜର ଜର। ଆରେ କେତେ କଲିଆ ବୋଲଛେ। ମୁଇଁ ଶାଢ଼ୀ ଧଡ଼ିକେ ଦେଖିନି। ପିଲା ଆଁଖ ମୁଜି ଦେଇଥିବା, ହେଥିଲାଗି କଲିଆ ହେଇଯାଇଥିବା। ଓହୋ। ଦୂତୀ ଗୋ, ଆଗୋ ହାତ ଧରି କହୁଛେଁ ତତେ ଗୋ, ଆନି ଦେଖା ସେ ରାନୀକେ ରେ, ଆନି ଦେଖା ସେ ସୁନାକେ। ଏନ୍ତା କଥା ଅଛି ଏଥିରେ? ଚାବୁ କା ଗୋ ମତେ ଏନ୍ତା କରି ଦବୁଛୁ ଯେ। ଦୂତୀ ଗୋ, ହାତ ଧରି କହୁଛେଁ ତତେ, ଆନି ଦେଖା ସେ ରାନୀକେ ରେ, ଆନି ଦେଖା ସେ ଧନକେ। ଉଗ୍ରସେନ ବାବୁ ଅଛେ ରାତି, ଉଗ୍ରସେନ ବାବୁ ଅଛେ ରାତି ଗୋ ଦୂତୀ। ସୁଦିରି ରାତି ଗୋ ଧନ ମଗର ଚାନ୍ଦିନୀ ରାତି। ହେ କି ସଜନୀ, ସେହି ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ, ସେଥିଲାଗି ମୁଇଁ ଡାକିଛେ ମୋର ମାଇକେ ଆନି ଦେବ ବୋଲିକରି। ହେଥିଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ନିହାଲେ ତମେ ତ ଛାଟେ କହେଲେ ମାନନି। ମୁଇଁ ଯେ କାଁ କଥା କହେବାରେ, ପିରା ବଲୁଛେ ମାମୁ ଆର୍ ତାର୍ ଥୁତନାକେ ଦେଖୁଛେ। ଆରେ ବୁ। ଓ ବୁ। ଠିକ୍ କହୁଛ ଯେ ବା, ମୁଇଁ ନି ଯାଇପାରେ ଗୋ। କେନ୍ତା? କେନ୍ତା ବଏଲେ, ଏନ୍ତା ଧନ୍ଦା ମୁଇଁ ଛାଡ଼ିଦେନି ନ। କେଭନୁ ଛାଡ଼ିଦେଲ? କେଭନୁ ବଏଲେ, ହେଇଯିବା 6 ମାସ ଖଣ୍ଡେ ହେଲାନ ନା ଗୋ। 6 ମାସ ହେଇଗଲାନ? ହଁ, ପିଲା। ପିଲା। ହଁ। ଟିକେ 6 ମାସ ହେଇଗଲାନ ଆମେ ନି ସୁର୍ ପାଇବାର୍। ମୁଇଁ ହେଲେ ସେ କେବେ ସୁର୍ ପାଇଛେ? ବୋଲେ ଆର୍ ମାସେ ଅଛେ, ଏନ୍ତା ପିଠା ମରା ଖୁଆଇ ଆନମା। ତୋର ବୁଆ ଥୁତନା ଖୁଆଇ ଯାଉଛେ। କାର୍ ମୁଇଁ ଏଇ କାମ ଧନ୍ଦା ଛାଡ଼ଲେ ବି କୁନୁଆ ଯାଏସନ୍ ଘରକେ ଘର। ଆଁ? ଖାଲି ଖାଇବା ଲାଗି ବେଲା ତ ଧନ୍ଦାଡ଼ି ହେଇ ମରୁଛୁ। ଆରେ ଦୂତୀର କାମ କବାର୍ ଛାଡ଼ବାର୍ 6 ମାସ ହେଲାନ ବୋଇଲେ। ଦୂତୀକେ 6 ମାସ ହେଇଗଲାନ ନି ବୋଲଛେଁ। ଦେଖୁଛ କେ, ଦେଖୁଛ, ତାର ବୁଝା। ଯେ ସଜନୀ, 6 ମାସ କି ବର୍ଷେ ହୋ ସେ କଥା ଛାଡ଼, ଆଜି ଦିନେ ବାଗର ମୋର କଥା ମାନ ଆର୍ କେଭେ ନାଇଁ ଯିବ। ହଁ ଗୋ ବା। ହଁ। ଯଦି ବି ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲଛେ ନି ଚଲେ? ଚଲବା କା? କେ କହଲା ନି ଚଲେ? ନି ଚଲେ। କେ କହଲା ଗୋ? ସମସ୍ତେ ଜାନିଛନ୍ ନି ଚଲେ ବୋଲି। ଆରେ ବିନ୍ ମେଘକେ ବର୍ଷି ଯାଏସି ପାନି ମୋର ଦୂତୀ ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। କାଇଛେ ଗିନି? ଆରେ ବଜାଲା ଗିନି। ଦୂତୀ ଗୋ। ଆରେ ବିନ୍ ମେଘକେ ବର୍ଷି ଯାଏସି ପାନି ମୋର ଦୂତୀ ନନି। ଗରିଆର ଉପରେ ବାଜି ଗଲା ଗିନି। ବିନ୍ ମେଘକେ ବର୍ଷି ଯାଏସି ପାନି ମୋର ଦୂତୀ ନନି। ଗରିଆର ଉପରେ ବାଜି ଗଲା ଗିନି। ମୋର କଥା ମାନି ଦୂତୀ ଯିବ ରାଧାପୁର, ପିରିତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୂତୀ ଯିବ ରାଧାପୁର, ପିରିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ଦୂତୀ ଗୋ, କାହେ ଜାନଛ? ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ, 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 ନାଇଁ ଚଲେ ବୋଲଛେ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ ଗୋ କର ଘା ବିଚାର। ହଏ, ହଏ। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁ ହେଲା ମୋର ଗୋ, ମାମୁ ହେଲା ମୋର। ବଏଲେ? ହେ ତ୍ରେତୟା ଯୁଗେ ଟୁଣକେ ମୁରି ଦେଇଥିଲେ ମତେ। ଇଏ ମା ଗୋ। ହଏ। ଇଏ ମା, ଏନ୍ତା କରିଦେଇଥିଲେ। ହେନ୍ତା ମରି କରି ଲକ୍ଷ୍ମଣକୁ ନେଇକରି ଯେତେବେଲେ ଆଦେଶ ଦେଲେ ରାମଚନ୍ଦ୍ର। ଲକ୍ଷ୍ମଣ ଯାଇକରି, ଯେତେବେଳେ କି ଲକ୍ଷ୍ମଣ ଯାଇକରି ସେଇ ସୀତାକୁ ବନରେ ଛାଡ଼ି ଦେଇକରି ପଳେଇ ଆଇଲେ। ରାବଣକେ ରାମଚନ୍ଦ୍ର ମାରିଛନ୍ ମାନେ ବ୍ରହ୍ମହତ୍ୟା ଦୋଷ ଲାଗବା। ବୋଲେ ସେଇ ବ୍ରହ୍ମହତ୍ୟା ଦୋଷ ଲାଗି ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ। ତେଣୁକରି ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣ ପିତୁଲା ନିର୍ମାଣ କରାହେଲା। ଆରୁ ସେଇ ସୁବର୍ଣ୍ଣ ପିତୁଳାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନିଅ ଆର୍ ରାଧାକୃଷ୍ଣଙ୍କର ସେବା କରୁଥିବ। ଆରେ ଏଇ ଯୁଗରେ ତମ ସ୍ଥାନ ନାହିଁ ବୋଇଲେ। ସେଇ ସୁବର୍ଣ୍ଣ ସୀତା ହଉଛ ତମେ। ଓହୋ, ସେଟା ମୁଇଁ ବଲ। ହଁ, ହଁ। ବୋଇଲେ ଖାଲି ସେବା କରୁଥିମି, ଆର୍ ଖର୍ସି ପକା ନେଇ, ରନ୍ଧା ବଢା କିଛି ନେଇ, ଖାନା ପିନା କିଛି ଦିଆ ଦୁଇ କିଛି ନେଇ, ଖାଲି ସେବା କରୁଥିମି। ଖାଲି ତମର ଠାଟ ନ, ଆର୍ କିଛି ତମର କିଛି ନାଇଁ ନ। ବାବୁରେ, ସଖା, ତମେ ରାନ୍ଧବାରଟା ରାନ୍ଧସ ଯେ, ଭାତରୁ ଥିର୍ କେତେବେଲେ ନାଇଁ ଛାଡ଼ି ତମର ପେଚ୍ କରୁଥିସି। ହଏ ଗୋ, ପଖାଲ ଖାଏସନ୍ ଯେ, ତମର ଘରେ ଆଇଲେ ନାଇଁ ସୁଖା କରିଦେମି। ତମର ଘରେ ଆଇଲେ ସୁଖା ରାନ୍ଧଦେମି। ହଁ, ହଁ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନ୍ୟାବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନ୍ୟାବର। ଗୀତେ ଲେଖେ, ଆର୍ ଗୀତେ ଲେଖେ ଭାଗବତ ଜନି ମୋର ଦୂତୀ ନଦୀ। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନଦୀ। ଆର୍ ଗରିଆ ରୂପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହି ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁଁ। ଆର୍ ତମେ କେନ୍ କଥାକେ ଚିନ୍ତା କରୁଛ, ରାଧାର ପରକେ ନାଇଁ ଯା ବୋଲିକରି? ଆର୍ କେଡ଼େ ଘାଏ? ମୁହଁ କାର ଫୁଲେଇ ଦଉଛ ବଚ୍ଚ। ହଁ, ନାଇଁ କହେମି। ନି ମୁହଁ ଫୁଲାତି କା ଗୋ ମାମୁଁ, ସୁନିଆ ମରଣ ହରିଆ। ତୁଇ ଗଲୁ କା ବୋଲଥିନି। ହଏ ଗୋ, କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼। ହେ ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁରୁ କର ନା ଗୋ ମା। ଇ ମାମୁଁ, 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 ମାମୁଁ। ଏସରର କଥା ସୁରୁ କର ବଚ୍ଚେ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ଯଦି ନିଜେ କୃଷ୍ଣଚନ୍ଦ୍ର ଭଗବାନ, ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତା ନା ରେ ନନି। ଯେ କୃଷ୍ଣଚନ୍ଦ୍ର ଭଗବାନଟେ ଆଇଥିଲା ରେ ଟାର୍ଗେଟ ରେ। ଅଏନ ଅଏନ କଥା, ଡୁଲୁଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼େ କଥା ପକାତି। ନି ଉଲ୍ଟିଆ କହୁଛି କି ମୋର ମାଇ ଲାଗି ମରି ଯିମି, ହଜି ଯିମି, ବିଷ ଖାଇମି, ମରା ଖାଇମି। ତୁଇ କେନ୍ ପ୍ରକାରେ ପିଟି ମାରି ହଉଛୁ, ତୁଇ ତ ଆଗ ମରବୁ। ମୁଇଁ ମଲେ ମରମି, ବଞ୍ଚି ଥାଉ, ବଡ଼ ଦେଉଲେ ପାନ୍ ଦେବା। ଯଦି କୃଷ୍ଣ ଶୁଣ, ଶୁଣ, ଶୁଣ। ମୁଇଁ ମୋର ମାଇକେ ଭଲ ପାନି, ତୁମର କାଁ ଯାଉଛେ ସେଟା? ମୋର କିଛି ନାଇଁ ଯା, ମୋର କିଛି ନାଇଁ ଯା। ହେଲେ ଗାଁ ମାତି ଆମର ଗୋପପୁରେ, ଚାହିଁ ଦେଖିବୁ ତୋର କଥା, ଚାହିଁ ଦେଖିବୁ ତୋର କଥା। ତତଲା ପାନି କେନେ ଘର ପୋଡ଼ିଛେ ଜାନଛ? ନାଇଁ ପୁଡ଼େ ଯା, କାଁ କରବୁ? ଛାଲ ନାଇଁ ଛାଡ଼ି ଯା କାଁ? ଛାଲ ଛାଡ଼ଲେ ହେଟା କାଁ ହେବା? କାଁ ହେବା? ହାଡୁ ତଗଲି ଯିବା ନା ଗଲୁ ନା। ହେ ନୂଆ। ହେଟା ପଡ଼ିଆ ଯଦି ଦିଶେ ତ ପୁରା ତତଲା ପାନି ରୁକି ହେଇଯାଉ, ଧୁବୁଲା ଦିଶି ଯିବୁ। କାର ମୁହାଁ ତୁଇ ଟିକେ ଝଲକି ହେଇଦେବୁ। ଆର୍ ଫିଟ୍ ଦିଶବୁ। ଯେ ତୁମେ କହେବା ଲାଗି କାଣା ଚାହୁଁଛ? ମୁଇଁ କାଣା କହେବା ଲାଗି ଚାହୁଁଛେ? ହଏ, ହଏ। ମାମୁଁ, ଆଗ ନୀଲମଣି, ହେ ନୀଲ ମାଧଇ ଗୋ, ହେ କଳା କାନୁ ନୀଳ ମାଧଇ। ଡାକି ଦେଲୁ ଆର୍ ଡାକି ଦେଇଥିଲି ନ ବୋଲ। ଦୂତୀ କହେନି ପରେ ବୋ, ଖାଇ ପିଇକିରି ଖାଲି ଟିକେ ସୁସ୍ଥରେ ଅଛନ୍ ଯେ ଏନ୍ତା ଦିଶୁଛନ୍। ନେଲେ ବୁପୁରି ଆର୍ କିଛି ଜାତ ଗତି ହିଁ ନି। ଆର୍ କାଣା ଅଛେ କାଁ କହ? ଆର୍ କେତେ ଦିନ ଗଲେ ତ ଅନ୍ତ ହେଇଯିବ, କିହେ କୁକୁର ବି ନି ପଚର। କୁକୁର ପଚରାବାର କଥା କହୁଛୁ, କୁକୁର କାଁ କରବା କି ପଚରାବା? ମୋର ଘଏତା ମତେ ଖାଲି ଆଁଖଟେ ଦେଇଥାଉ। ହେ ତମର ଘଏତା ବି ଲାସ୍‌କେ ଆଁଖ ନି ଦେ। ମୋର ଘଏତା ନାଇଁ ଦେଲେ ବି ନାଇଁ। ହେ ଯେନ୍ କୁନା ବଗର୍ତ୍ତି କେ ଚିହ୍ନିଛୁ ମାମୁଁ? ହେ ବିଚରା ଆଁଖ ଟିକେ ଦେଲା ବେଲେ ତ ମୋର ଛୁଆ ପିଲା ପୁଷେ, ଖାଲି ବିହା କରିଦେସି ତ କେନ୍ତା କେନ୍ତା କରି ଗୁଟେ ନା ଗୋ ନନା। ଚତୁର୍ଭୁଜ ଆର୍ ଯାର କଥା ସେ ବୁଝ ବୋଲମି। ହଁ, ହଏ ଗୋ, ହେନ୍ତା କେନ୍ତା କରିଦେସୁ ମତେ ଦେଖୁଛୁ ଭଟ କନା ପଡଲି। ହେଦିନ ଆଗ ଦୂତୀ ବଦଲା ଦେଖୁଛୁ ଛୁଆ ଧରତିନି, ଛୁଆ ଛାଡ଼ିଦେନି ପରେ ଗୋ। ଜାନୁ ପିଲା, ଇ ଛୁଆ ପକେଇଟା। ନି ପକେଇ ଦେବୁ କାଁ ମୋର? ଦୂତୀ ବଦଲି। ଚମକି ଦେଲି ଜାନଛୁ। ପକେଇ ଦେଲା। ଯେ ହେନ୍ତା ନାଇଁ ମାମୁଁ, ଧୀରେ ଧୀରେ ପଚରାବୁ, ଧୀରେ ଧୀରେ ଟିକେ ନେମା। ହଁ। ଆଗ ନୀଲମଣି, ହେ ନୀଲ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ମାମୁଁ ଗେ, ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ। ହଏ, ହଏ। ଆଜି କଥା ଗୋଟିକ ବୁଝାଇ କହେଲେ। ମରନ ହରିଆ। ଆର୍ ବିପିନ ବୋଲୁଛେ ଶୁନବେ ମୁଇଁ।